12,000, 13,000 ନୁ ଶସ୍ତା ନେଇ ହୁଏ। ଦେଖୁନ୍, ପୁରା ପାଟ ଲେଖେ ଥୁଇ ହଉଛେ। ଲୁକ୍ ଦେଖୁନ୍ ଶାଢ଼ୀର, କେତେ ସୁନ୍ଦର ମିଲନ କାମ ହେଇଛେ। ଧଡ଼ି କାମ ତ ଏକ ନମ୍ବର ଲାଗଲା ମତେ। ଆପଣମାନେ ପାଟ ଘିନବାକେ ଚାହୁଁଛନ୍, ପଇସା ଯଦି ନାଇଁ ହେବାର, ବଜେଟ୍ ଯଦି ନାଇଁ ହେବାର, ଆପଣମାନେ ଇ ଶାଢ଼ୀ ନେଇଯାଉନ୍। 7900 ଟଙ୍କା ଦେଖୁନ୍। 7900ରେ ଆପଣମାନଙ୍କୁ ପାଟ ଲେଖେ ଲୁକ୍ ମିଲବା। ଆପଣମାନେ ସବୁଠାନେ କଲେକ୍ସନ ଦେଖୁଛନ୍, ସବୁ ବେପାରୀ ଆଜ୍ଞା କଲେକ୍ସନ ଦେଖୁଛନ୍, ଲେକିନ୍ ଇଟା ମୋର ଗ୍ୟାରେଣ୍ଟି, ମୋର ଚ୍ୟାଲେଞ୍ଜ ହେ, ଇ ପ୍ୟାଟର୍ନରେ ଆପଣମାନେ ଇ ସପ୍ତାରେ ଶାଢ଼ୀ ଦେଖି ନେଇଥିବେ। ଦେଖୁନ୍ କେନ୍ତା ଦିଶୁଛେ। ଦେଖୁନ୍, ପୁରା ସେ କାହା ମହାଜନ ଘର ଭୁଆସେନ ଲେଖେ କଲେକ୍ସନ ହେଇଛେ, ଦେଖି ପାରୁଛନ୍। ଦେଖୁନ୍, ଆମେ ଥାନ ଶାଢ଼ୀ ପେପର ଡିଜାଇନରେ ପ୍ରାୟ ଦେଖୁଛୁଁ, ହେଲେ ଆଜ୍ଞା ଘରେ ଦେଖିଛନ୍ ଥାନ ଶାଢ଼ୀ ସପ୍ଟା ଡିଜାଇନରେ। ପୁରା ବଡି ଦେଖୁନ୍, ପୁରା ବତି ଫୁମା ଲେଖେ ଜଲୁଛେ, ଆପଣମାନେ ଦେଖି ପାରୁଛନ୍। ଦେଖୁନ୍, ହାଫ୍ ଟିସୁ କଲେକ୍ସନ ଦେଖୁନ୍, ଆପଣମାନଙ୍କର ଫୁଲ୍ ବଜେଟରେ ଆପଣମାନେ ହାଫ୍ ଟିସୁ ପାଇଯିବେ, ଦେଖି ପାରୁଛନ୍। ଆପଣମାନେ ବହୁତ ଠାନୁ ବହୁତ କିସମର ଶାଢ଼ୀ ଦେଖିଥିବେ, ହେଲେ ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ ଲେଖେ କଲେକ୍ସନ କାହିଁ ଦେଖି ନେଇଥିବେ। ଦେଖୁନ୍ କେତେ ସୁନ୍ଦର ସୁନ୍ଦର ଶାଢ଼ୀ। ଜୁହାର ଆଜ୍ଞା, କେନ୍ତା ଅଛନ୍? ଭଲ ଅଛି। ଆଚ୍ଛା, ଆଜି କେନ୍ତା କେନ୍ତା ରେଟ୍ର ସବୁ ରଖିଛନ୍ ଆଜ୍ଞା? ଆଜି ତ 500 ରୁପିଆ ଷ୍ଟାର୍ଟ କରମା, ପିଓର କଟନ ଉପରେ। ଆଚ୍ଛା। 12 ହାତୀ। ହଁ। ଆଉ ଗୁଟେ ପୁରା ହଟକେ କଲେକ୍ସନ ଗୁଟେ ଦେଖମା। ହଟକେ କଲେକ୍ସନ? ପୁରା ହଟକେ କଲେକ୍ସନ। ଆଚ୍ଛା, ଆଚ୍ଛା। ଯେନ୍ଟା କି 14,000 ଟଙ୍କା ପୁରା ଆମର 13,000 ଟଙ୍କା ପଡବା କଟନ ଉପରେ। କଟନ ଉପରେ 13-14 ହଜାର? 14,000 ଟଙ୍କା। ବାପ ରେ ବାପ। ତାର ବାଦେ ଦେଖୁନ୍ ଆଜ୍ଞାକର ଷ୍ଟକ୍, ଆପଣମାନେ ବହୁତ ମାତ୍ରାରେ ଭିଜିଟ୍ କରୁନ୍। ଆଡ୍ରେସ୍ ଆଉ କଣ୍ଟାକ୍ଟ ନମ୍ବର ମୁଇଁ ମେନସନ୍ କରିଦେଇଛେ। ଦେଖୁନ୍, ଆଜ୍ଞାକର ମାତ୍ର 500 ଟଙ୍କାର କଲେକ୍ସନ ଦେଖୁନ୍। ପୁରା ପିଓର 12 ହାତୀ ଉପରେ ଏଟା। ପୁରା 12 ହାତୀ। 12 ହାତୀ ଆସବା। ତ ଇଟା ମାପିକି ଦେଖାବା କି ନାଇଁ ପଡେ ତ? ନାଇଁ, ଦେଖାବାର ବି ନାଇଁ ପଡେ। ନାଇଁ ପଡେ? ନାଇଁ ପଡେ। ଆଚ୍ଛା। ଆଉ କଲର ପୁରା ଗ୍ୟାରେଣ୍ଟି ରହେବା କଲର। ପୁରା ଗ୍ୟାରେଣ୍ଟି ରହେବା? ଗ୍ୟାରେଣ୍ଟି ରହେବା, ଦେଖୁନ୍। ଆରେ ବାହ, ଦେଖୁନ୍। ପୁରା 12 ହାତୀ ଦେଖୁନ୍। 500 ଟଙ୍କାରେ 12 ହାତୀ ଲମ୍ବା ସମ୍ବଲପୁରୀ ଶାଢ଼ୀ, ତାର ସାଙ୍ଗେ କଲର ଗ୍ୟାରେଣ୍ଟି ବି ରହୁଛି। କଲର ଅପସନ, ବହୁତ ବି କଲର ବାହାରବା। ବହୁତ କଲର ବାହାରିବା। କଲର ବାହାରବା। ତାପରେ ଆମେ ଦେଖମା ଥାନ ଉପରେ ଦେଖମା, ଦେଖୁନ୍। ଆଚ୍ଛା। ଥାନ ଉପରେ ଏଟା ଦେଖୁନ୍। ଦେଖୁନ୍। ବଢ଼ିଆ କଲର ପୁରା। ବଢ଼ିଆ କଲର ଉପରେ ଥାନ କଲେକ୍ସନ ଦେଖୁନ୍। ଆପଣମାନେ ଚିନ୍ତା କରି ପାରୁଛନ୍, ଶାଢ଼ୀ ଦେଖବା କି କେତେ ସୁନ୍ଦର ହେଇଛେ। ଥାନ ଉପରେ ଏଟା। ଥାନ ଉପରେ। ଆଚ୍ଛା, ଆମେ ଇଟା କେତେ ଟଙ୍କାରେ ପାଇମା? ଏଟା ରେଟ୍ ଅଛି ଆମର ଦେଖୁନ୍ ପୁରା 3800 ଟଙ୍କା ଅଛି। 3800 ଟଙ୍କା ଲାଗବା। 3800 ଟଙ୍କା। ବଢ଼ିଆ। ତ ଆମର ସାଙ୍ଗେ ଯୁଡ଼ି ହେଇଥୁନ୍, ଗୁଟେ ଗୁଟେ କଲେକ୍ସନ ଦେଖମା। ଯୁଡ଼ି ଯୁଡ଼ି ଟାଇପର କଲେକ୍ସନ ଦେଖମା। ସବୁ ଯୁଡ଼ି ଯୁଡ଼ି ଦେଖମା। ସବୁ ବିହାଘରିଆ ଚାଲିଛେ, ବରୁଘର ଚାଲିଛେ। ଆଜ୍ଞା। ସବୁ ଯୁଡ଼ି ଯୁଡ଼ି କଲେକ୍ସନ ଦେଖମା। ବିହାଘର ଆଉ ବରୁଘର ଲାଗି। ହଁ, ଦେଖୁନ୍, ଯୁଡ଼ି ଯୁଡ଼ି କଲେକ୍ସନ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ ଗୁଟେ ଗୁଟେ ପିସ୍ ଆମେ ଖୁଲିକି ଦେଖମା। ଗୁଟେ ଗୁଟେ ଖୁଲିକି ଦେଖାବେ। ହଁ, ଜାଣିପାରିବେ। ଠିକ୍, ଦେଖୁନ୍, ଆପଣଙ୍କର କେନ୍ଟା ପସନ୍ଦ ହଉଛେ, ନାଇଁ ହଉଛେ, ଭଲସେ ଦେଖୁନ୍। 3250, କେତେ ବଢ଼ିଆ କଲେକ୍ସନ ଦେଖୁନ୍। 3250, ଦେଖୁନ୍। କିହେ ବାଉନି ନାଇଁ ପାରନ୍, ପୁରା ଏକ ନମ୍ବର ଅଛେ। ନେକ୍ସଟ ଦେଖୁନ୍। ବହୁତ ବଢ଼ିଆ କଲେକ୍ସନ। ୱାଓ, ଫେରା, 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 ପୁରା ଦିହି ସାରା ଫେରା ପଡ଼ିଛେ ଦେଖୁନ୍। ତାର ରେଟ୍ ବି ଅଛି ଦେଖୁନ୍। 4450 ଟଙ୍କା। 4450 ଟଙ୍କା। 3500 କଲେକ୍ସନ ଗୁଟେ ଦେଖୁନ୍। ଆଚ୍ଛା, ଇଟା 3500 ଲାଗବା। 3500 କଲେକ୍ସନ। ଦେଖୁନ୍, ସ୍ପେଶାଲି ମୁଇଁ ଯଦି ରେକମେଣ୍ଡ କରମି, ମୋର୍ ମା, ମଉସୀ, ବଇ ମାନଙ୍କର ଲାଗି ମସ୍ତ ରହେବା। ଦେଖୁନ୍। ଆଚ୍ଛା, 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 ଦେଖୁନ୍। 2900 ଟଙ୍କା କଲେକ୍ସନ। ଇଟା 2900 ଟଙ୍କା ଜୁଡ଼ା, ଜୁଡ଼ା ଏଟା। ଲାଗବା। ସେଟା ତାର ଜୁଡ଼ା ଅଛି, ନାଇଁ କି? ହଁ, ଦେଖୁନ୍, ଆଚ୍ଛା, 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 ଆଚ୍ଛା। ଜୁଡ଼ା, ଜୁଡ଼ା। ଆଚ୍ଛା ଆଜ୍ଞା, ଜୁଡ଼ା, ଆରେ ବାପରେ ଆଜ୍ଞା, ପୁରା ଇଟା ଲେଖେ ଟାଇଟ୍ ରହୁଛେ ଆଜ୍ଞା। ହଁ, ପୁରା। ବିଲକୁଲ ଲୋଚର କୋଚର ନାଇଁ ରହେବା। ନାଇଁ ରହେବା, ବହୁତ ବଢ଼ିଆ କଲେକ୍ସନ ପୁରା। ଆଚ୍ଛା, ତ ଆଜ୍ଞା, ଇ ଦୁଇଟା ନେଲେ, ଦାମ ଯେନ୍ ବତଉଛନ୍, ସେଟା କେନ୍ତା ବୁଝି ନାଇଁ ପାରଲି ମୁଇଁ। ହୋଲସେଲ ରେଟ୍ ପୁରା, ଦୁଇଟା ନେଲେ ଏଟା, ଗୁଟେ ନେଲେ ଆମର 2900 ଟଙ୍କା। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ଗୁଟେ ଶାଢ଼ୀ କେ ନେଲେ 2900? 2900 ଟଙ୍କା। ଆଚ୍ଛା, ମୁଇଁ ଭାବୁଥିଲି ଦୁଇଟା କେ ନେଲେ 2900 କେଁ। ନାଇଁ, ନାଇଁ। ଆଚ୍ଛା, ଇ ଗୁଟେ ଶାଢ଼ୀ ନେଲେ 2900। ଦୁଇଟା ନେଲେ ଆଉ ପାଞ୍ଚଟା କେ, ଦୁଇଟା ନେଲେ 5800 ଟଙ୍କା ପଡ଼ବା। 5800। 5800। ଆଚ୍ଛା, ହଁ, ଟିକେ ବୁଝବାର୍ ଥି ଭୁଲ ହେଇଯାଇଥିଲା। ହଁ। ଗୁଟେ ନେଲେ 2900, ଦୁଇଟା କେ ନେଲେ 5800। ଏଟା ଗୋଟେ କେନ୍ତା କଲେକ୍ସନଟା ଦେଖୁନ୍। ବହୁତ ବଢ଼ିଆ କଲେକ୍ସନ ଅଛି। ଦେଖୁନ୍, ରାମା ଗ୍ରୀନ୍ ଆଉ ନୀଲି। ହଁ। ଆଉ କାମ ଦେଖୁନ୍, ପୁରା ଗାର୍ ଘିଚଲା ଲେଖେ ରହୁଛେ, ଆଉ କ୍ୱାଲିଟି ପୁରା ପେପର ଲେଖେ। ଆଞ୍ଚଲଟା ଦେଖୁନ୍, ଦେଖୁନ୍, ଆଞ୍ଚଲ ସାଇଡ୍। ୱିଥ୍ ବ୍ଲାଉଜ ପିସ୍ ଏଟା। ବ୍ଲାଉଜ ପିସ୍ ସହିତେ ଆସୁଛେ। ଦେଖୁନ୍, ପୁରା ବୁନକର କଲେକ୍ସନ। ଆମେ ପୁରା ହୋଲସେଲ କାଉଣ୍ଟର ଘରୁ ଦେଖୁଛୁଁ। ଦେଖୁନ୍ ବ୍ଲାଉଜ ପିସ୍। 3850 ଟଙ୍କା ଦେଲେ ବ୍ଲାଉଜ ପିସ୍ ସହିତେ ମିଲିଯିବା ଇ ଶାଢ଼ୀ। ହଁ। ଦେଖୁନ୍, ବ୍ଲାଉଜ ପିସ୍ ସହିତେ ମିଲିଯିବା। ଏ ଦେଖୁନ୍, ଯୁଡ଼ି ରହୁଛେ। ଦେଖଲେ, ନେକ୍ସଟ ଦେଖୁନ୍। 3000 ଟଙ୍କା ରେଟ୍ ଦେଖୁନ୍। 3000। ମାତ୍ର 3000 ଟଙ୍କା। ଦେଖୁନ୍, କଲର କମ୍ବିନେସନ ଆଉ ପ୍ୟାଟର୍ନ ଦେଖୁନ୍। ଆପଣମାନେ ନେବେ ଆଜ୍ଞା କୋନୁ 3000 ଟଙ୍କା ଲାଗିଯିବା। 3000 କଲେକ୍ସନ। ଦେଖୁନ୍, 3000 ଲାଗବା। ଆଚ୍ଛା, ଦେଖୁନ୍, ଯେନ୍ ଶାଢ଼ୀ ଯୁଡ଼ା ଅଛେ, ଆଜ୍ଞା ଘରେ ବତେଇ ଦଉଛନ୍। 2800 ଟଙ୍କା ମାତ୍ର। ଆଚ୍ଛା, 2800 ଟଙ୍କାରେ ଏତ୍କି ସୁନ୍ଦର ଡିଜାଇନ। 2800 ଟଙ୍କା। ଦେଖୁନ୍, ମାତ୍ର 2800 ଟଙ୍କା ଦେବେ, ବହୁତ ସୁନ୍ଦର ଡିଜାଇନରେ ଶାଢ଼ୀଟେ ପାଇଯିବେ। ଆପଣମାନେ ଦେଖିକିରି ଜାନି ପାରୁଛନ୍। ନେକ୍ସଟ ଆମର ଲାଗି ରହେବା, ଦେଖୁନ୍। 3750। ଆଚ୍ଛା, 3750। 3750। 3750। ହଁ। କାମ ଆପଣମାନେ ଦେଖି ପାରୁଛନ୍ କେତେ ସଫା ରହୁଛେ। ତାର ବାଦେ ଦେଖୁନ୍ ପୁରା ସାଇନିଂ ୱାର୍କ। ଏଟା ଯୁଡ଼ା ବନିଟା। ଆଚ୍ଛା। ଯୁଡ଼ା। ଦେଖୁନ୍, ନାନୀ ବହନୀ ଆରାମ ସେ ମ୍ୟାଚିଂ ମ୍ୟାଚିଂ ବ୍ୟବହାର କରି ପାରବେ। ଛୋଟ ଛୋଟ କଲେକ୍ସନ ଦେଖଉଛୁ, ହେନ୍ତା ନାଇଁ ଭାବୁନ୍ ଖାଲି କମ୍ କମ୍ ଦାମ ବୋଲିକି। ବଡ଼ ଦାମ ବି ଅଛେ, ସବୁ ଦେଖମା ଲାଷ୍ଟ। ଦେଖମା। ହଁ, ସମ୍ବଲପୁରୀ ସୂତା ଯେନ୍ଟା କି 13-14 ହଜାର ପଡ଼ବା। 13-14 ହଜାର ତକ ଦେଖମା। ହେତକିରି ହେଭି କଲେକ୍ସନ ବି ଇନେ ରହୁଛେ, ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ ରେ। ଯୁଡ଼ି ମିଲି ଯାବା ଦେଖୁନ୍। ଆଚ୍ଛା, ଇ ଶାଢ଼ୀ ବି ଯୁଡ଼ି ରହୁଛେ, ନାଇଁ କେଁ? 3800 ଟଙ୍କା ଦେଖୁନ୍। ମାତ୍ର? 3800 ଟଙ୍କା, ହଁ, ମାତ୍ର। ଦେଖୁନ୍, ଆପଣମାନେ ଇ ଶାଢ଼ୀ ନେବେ, ମାତ୍ର 3800 ଟଙ୍କା ଲାଗିଯିବା। ଦେଖୁନ୍, ଲାଲ ଧଡ଼ି ଆପଣମାନେ ପାଇଯିବେ, ଲାଲ ଆଞ୍ଚଲ ପାଇଯିବେ। ଦେଖୁନ୍, ମସ୍ତ ସପ୍ଟା ମାନେ ପଡ଼ିଛେ, ଆପଣମାନେ ଦେଖିପାରୁଛନ୍, ମାତ୍ର 3800 ଟଙ୍କା। ଥାନ ଭେରାଇଟିର ଦେଖୁନ୍, ବହୁତ ବଢ଼ିଆ କଲେକ୍ସନ ଅଛେ ଏଟା। ୱାଓ, ଦେଖୁନ୍। ଥାନ ଭେରାଇଟିର। ଥାନ ଭେରାଇଟିର ପୁରାପୁରି ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍। ପ୍ଲେନ୍ ଧଡ଼ିରେ ଏନ୍ତା ଚେକ୍ ୱାର୍କ ମିଲବା ଆପଣମାନଙ୍କୁ। ଦେଖୁନ୍, ଆଞ୍ଚଲର ବାନ୍ଧ ଆପଣମାନେ ଦେଖୁନ୍। ବ୍ଲାଉଜ ପିସ୍ ଆସବା ଏଟା। ଆଚ୍ଛା, ଏଥି ବ୍ଲାଉଜ ପିସ୍ ଆଟାଚ୍ ରହୁଛେ। ଆଟାଚ୍ ରହୁଛେ। ଦେଖୁନ୍, ବାନ୍ଧ ମାନେ ଆପଣମାନେ ଦେଖୁନ୍, ଡବଲ ମୟୂରୀ, ଆଉ ଏଇଟା ପଦମ ଫୁଲ, ଏଇଟା ଶଙ୍ଖ, ଏଇଟା କାଁ ବୋଲସନ୍, ପ୍ରଜାପତି। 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 ଖାଲି ଗୁଟେ କଲର ନାଇଁ ଆସେ। ଆଚ୍ଛା। ତାର କଲର ଅପସନ ବହୁତ ଅଛି ଦେଖୁନ୍। ବହୁତଟେ ବାହାରି ଯିବା। ତିନିଟା କଲର ଅଛି ଆମର। ଦେଖୁନ୍, ଆପଣମାନଙ୍କୁ ଶାଗୁଆ ଦରକାର ନେଇଯାଉନ୍, ଲାଲ ଦରକାର ନେଇଯାଉନ୍, ଡାର୍କ କଫିରେ ଦରକାର ନେଇଯାଉନ୍। ଆମର ଲାଗି ନେକ୍ସଟ କଲେକ୍ସନ ଦେଖୁନ୍। ତାପରେ ଆଉ ଗୋଟେ ଏଇଟା ଥାନ ଉପରେ ଦେଖୁନ୍, କଲେକ୍ସନ ଗୋଟେ। ଏଇଟା ବି ଥାନ କଲେକ୍ସନ। ଥାନ କଲେକ୍ସନ ଏଟା। ମସ୍ତ ମସ୍ତ କଲେକ୍ସନ ଦେଖୁନ୍, ପୁରା ସାଧା ସିମ୍ପଲ ଜେଣ୍ଟଲ କଲେକ୍ସନ। ଏଟା ଦୁଇଟା କଲର ଅଛି ଏଟା। ହଁ। ଯେନ୍ କଲର। ଦେଖୁନ୍, ଯେନ୍ ମାନେ ଓଭର ଲୁକିଂ କଲେକ୍ସନ ପସନ୍ଦ ନାଇଁ କରନ୍, ତାଙ୍କର ଲାଗି ପୁରାପୁରି ସାଧା ସିମ୍ପଲ କଲେକ୍ସନ ଦେଖୁନ୍। ଏଟା 3700 ଟଙ୍କା। ମାତ୍ର 3700 ଟଙ୍କା ଲାଗବା। ତାର ବାଦେ ଦେଖୁନ୍। 2900 ଟଙ୍କା କଲେକ୍ସନ। କମ୍ପ୍ୟୁଟର ଡିଜାଇନ କଲେକ୍ସନ ଦେଖୁନ୍, କମ୍ପ୍ୟୁଟର ଡିଜାଇନ। ହଁ। 2900। 2900 ଟଙ୍କା। ବଢ଼ିଆ ଦେଖୁନ୍, ମସ୍ତ ଲାଗୁଛେ, କଲର ବଢ଼ିଆ ଦିଆ ହେଇଛେ, ପୁରା ହାଇଲାଇଟ ହଉଛେ। ଏଟା ଯୁଡ଼ା ମାଇଟା। ଆଦେ ଦେଖୁନ୍। ଯୁଡ଼ା ମାଇଟା। ଗୁଟେ ନେଲେ 2900, ଦୁଇଟାକେ ନେଲେ 5800। ମ୍ୟାଚିଂ ମ୍ୟାଚିଂ ଆପଣମାନଙ୍କର ଲାଗି ରହୁଛେ। ନେକ୍ସଟ ଦେଖମା। ଦେଖମା, ଏଟା ଗୁଟେ 4450 ଟଙ୍କା ଗୁଟେ ଅଛି। ଆଚ୍ଛା, 4450। 50। ଦେଖିପାରୁଛନ୍ କେତେ ସୁନ୍ଦର କାମ ଦିଆ ହେଇଛେ, ପୁରା ଗାର ଘିଚଲା ଲେଖା ଡିଜାଇନ। ଦେଖୁନ୍, ବିଲକୁଲ ବି ଚଲକା ମଲକା ନାଇଁ ରହେବାର। ଏଟାର ବ୍ଲାଉଜ ପିସ୍ ବି ଅଛି। ଆଚ୍ଛା, ବ୍ଲାଉଜ ପିସ୍ ବି ରହୁଛେ। ଦେଖୁନ୍, ପେପର ଡିଜାଇନ ମାନେ ଦେଖୁନ୍, ଗୁଟା ଗୁଟା ପୁରା ଉପକି କରି ବାହାରୁଛେ। ଦେଖିପାରୁଛନ୍, 4450 ଆପଣମାନଙ୍କୁ ଲାଗବା। ହଁ, ଏଟା ଯୁଡ଼ା ମାନେ ଏଟା ବାହାରବା। ଏ ଦେଖୁନ୍, ଇଟା ବି ଯୁଡ଼ା ଅଛେ। ହଁ। ତ ଆପଣମାନଙ୍କୁ କେନ୍ ଶାଢ଼ୀ ଯୁଡ଼ା ମିଲବା ନାଇଁ ମିଲବା ସବୁ କିଛି ଇ ଭିଡିଓରେ କ୍ଲିୟର କରା ହଉଛେ। ତାପରେ ଏଟା ଗୋଟେ ଥାନ ଦେଖୁନ୍, ବହୁତ ବଢ଼ିଆ କଲେକ୍ସନ ଗୋଟେ ଅଛି। ଆଚ୍ଛା, ବହୁତ ବଢ଼ିଆ ଡିଜାଇନରେ ଥାନ କଲେକ୍ସନ ଦେଖୁନ୍। କଲେକ୍ସନ ଆସୁଛି ଏଟା। ଟିକେ କଷ୍ଟଲି ପଡ଼ିପାରେ ମୋର୍ ହିସାବେ। ମାତ୍ର 3500 ଟଙ୍କା। ଆଜ୍ଞା, 3500। 3500। ଦେଖୁନ୍, ଶାଢ଼ୀ ଦେଖବାକେ ବନେ ମହଙ୍ଗା ଲେଖେ ଲାଗଲା। Blouse piece. ଫେର୍ ବ୍ଲାଉଜ ପିସ୍ ବି ଆସୁଛେ। ଦେଖୁନ୍, ଶାଢ଼ୀ ଦେଖବାକେ ବନେ ମହଙ୍ଗା ଲେଖେ ଲାଗଲା, ମାତ୍ର 3500। ଫୁଲ ବଜେଟରେ ପୁରା ନ୍ୟୁ କଲେକ୍ସନ ଥାନ ଶାଢ଼ୀ ଦେଖିପାରୁଛନ୍। ସବୁ ଆପଣମାନଙ୍କର ଲାଗି ଆସିଯାଇଛେ ନୂଆ ନୂଆ ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ ଷ୍ଟୋରରେ। ଆଉ ଗୋଟେ ଥାନ ଶାଢ଼ୀ ଦେଖୁନ୍। ଆରେ ବାହ, ବାବା ରେ ବାବା, ପୁରା ଆଜ୍ଞା କାଗଜ ଲେଖେ ପାଲିଶ ଅଛେ। ବହୁତ ପୁରା ଫାଇନ୍ କପଡ଼ା ଏ ସୂତାର ଏଟା। ଦେଖୁନ୍, ମାନେ ସେ ପାଟ ସୂତାର ଯେତ୍କି ଫାଇନ୍ ସୂତା ଥିସି, ହେତ୍କି ଫାଇନ୍ ସୂତାରେ କାମ ହେଇଛେ। ଏଟାର ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ବି ରହୁଛେ। ହଁ। ଆଉ ଇତାର ବୁନେଇ ଏତ୍କି ଟାଇଟ୍ ଅଛେ କହିଲେ ମୁସ୍କିଲ ହେ। ଚମକ ଦେଖୁନ୍, ଆପଣମାନେ ଶାଢ଼ୀ କ୍ୱାଲିଟି ବାବଦରେ ଜାନିଛନ୍, ତ ଭଲସେ ଦେଖୁନ୍। ଇ ସବୁ ବୁନାକାର ବାହାଦୁରୀ। ଦେଖୁନ୍। ଫାଇନ୍ କ୍ୱାଲିଟିରେ ବୁନାକାର ବାହାଦୁରୀ। ବୁନାକାର ବାହାଦୁରୀ। ଆଉ ସୂତାର ବାହାଦୁରୀ। ସୂତାର କ୍ୱାଲିଟି ନାଇଁ କେଁ? ହଁ। ଆଚ୍ଛା, ଦାମଟା ଆଜ୍ଞା ନାଇଁ ଜାନି ପାରିଲି। ଦାମ ଅଛି ଆମର 3850। 3850 ଟଙ୍କା। ୱାଓ, ମାଇଣ୍ଡ ବ୍ଲୋଇଂ କଲେକ୍ସନ ଦେଖୁନ୍, ମାଇଣ୍ଡ ବ୍ଲୋଇଂ କଲେକ୍ସନ ଦେଖିପାରୁଛନ୍। ମଲ୍ଟି କଲର ଗୋଟେ କଲେକ୍ସନ ଗୋଟେ। ମଲ୍ଟି କଲରରେ କଲେକ୍ସନଟେ। ଦେଖୁନ୍, 3D pattern ପଡ଼ିଛେ। 3000 ଟଙ୍କା ମାତ୍ର। ଆଚ୍ଛା, ଡାର୍କ କଫିରେ ମଷ୍ଟର୍ଡ ୟେଲୋ। ହଁ। 3000। 3000 ଟଙ୍କା। ଠିକ୍, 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 ଠିକ୍। ତ ଆଜି ଆମେ ଏଇ ଭିଡିଓରେ ଦେଖମା କିଛି ପାଟର ଲେଟେଷ୍ଟ କଲେକ୍ସନ। ୱାଓ। କେତେଟା ଫୁଲ ଅଛି ଦେଖୁନ୍, ପୁରା ମାଛ ଫୁଲର। ମାଛ ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତ, 14, ଇଟା ମଝିରେ ବାନ୍ଧ ପଡ଼ିଛେ। ହଁ। ଆଉ ଦେଖୁନ୍ କେତେ ଉଷାର ରହୁଛେ। ଆଉ ଦେଖୁନ୍ କୁଠି ଭିତରେ ବହୁତ ସୁନ୍ଦର ସୁନ୍ଦର ପ୍ୟାଟର୍ନ ମାନେ ପଡ଼ିଛେ। ବହୁତ ବଢ଼ିଆ ଚଲସି ଟିକେ। ଦେଖୁନ୍ ପୁରା ଭଲ ଭାବେ। ଅରେଞ୍ଜ କଲରରେ ବହୁତ ସୁନ୍ଦର ଲାଗୁଛେ, ଲାଇଟ୍ କଲର କଲେକ୍ସନଟେ ହେଇଛେ। ଦେଖିପାରୁଛନ୍, ବ୍ଲାଉଜ ପିସ୍ ବି ଆସୁଛେ। Blouse piece. Blouse piece ବି ଆସୁଛେ। ଦେଖୁନ୍ କଲେକ୍ସନ ଆପଣଙ୍କୁ ବହୁତ ବହୁତ ବଢ଼ିଆ ଲାଗବା। ଦେଖୁନ୍, ସମସ୍ତେ ପସନ୍ଦ କରବେ, ଯାହାକୁ ବି ଗିଫ୍ଟ ଦଉନ୍। ବହୁତ ଚଉଡ଼ା କଲେକ୍ସନ ଏଟା। ବହୁତ ଲମ୍ବା ଚଉଡ଼ା। କେତେରେ ଛାଡ଼ବେ ଆଜ୍ଞା? ଏଟାର ଅଛି ରେଟ୍ ଆମର ନାଇଁ। ହଁ। ଦେଖୁନ୍, 7000 ଟଙ୍କା ମାତ୍ର। ଆଚ୍ଛା, ଏଟା 7000। ଦେଖୁନ୍, ଇ ରେଟ୍ରେ ହିଁ ଆପଣମାନେ ପାଇବେ। ହଁ। ଘରକେ ଆସୁନ୍ କିମ୍ବା ଅନଲାଇନ୍ ଥି ମଗଉନ୍, ଇ ରେଟ୍ରେ ହିଁ ମିଲବା। ଦେଖମା। ଏବେ ଦେଖମା, ସପ୍ଟା ପର ଉପରେ ଦେଖମା। ଆଜ୍ଞା। ଯେନ୍ଟା କି ସପ୍ଟା ପର ଉପରେ ଆମର ନେ ଅଛେ, ହଁ। ପୁରା 13-14 ହଜାର ଟଙ୍କା ତକ ଅଛେ, ହେନ୍ତା ସପ୍ଟା ପର ଦେଖମା। ଆଚ୍ଛା, ଆଚ୍ଛା, ଆଚ୍ଛା। ହଟକେ କଲେକ୍ସନ। ମାନେ ପୁରା ପାଟ ପିନ୍ଧଲା ଘିନଲା ଲେଖେନ୍ ଲାଗବା ଆଜ୍ଞା। ପାଟନୁ ବଲି ଯିବା ଦରକାର। ପାଟନୁ ବଢ଼ିକି ଲାଗବା। ହଁ, ବଢ଼ିକି ଲାଗବା। ଦେଖୁନ୍, ଦେଖୁନ୍, କଲେକ୍ସନ ଦେଖୁନ୍। କ୍ୱାଲିଟି ମୁଇଁ କାଁ କହେମି, ମୁଇଁ ସୋଚ୍ ଆପଣମାନକୁ ହାକବାର ନାଇଁ କି ଫାକବାର ନାଇଁ। ଥରେ ଆସିକିରି ଦେଖୁନ୍, ବ୍ୟବହାର କରବେ ଆପଣମାନେ, ଜାନି ପାରବେ ଆଜ୍ଞାକର ଶାଢ଼ୀର ବୁନେଇର କ୍ୱାଲିଟି କାଣା ରହୁଛେ। ଦେଖୁନ୍, ଇଟା ସବୁ ଅର୍ଡିନାରୀ କଲେକ୍ସନ ନୁହେଁ। ତାର ବାଦେ ଦେଖୁନ୍, ଆରେ ବାହ, 12,000, 13,000 ନୁ ଶସ୍ତା ନେଇ ହୁଏ। ଦେଖୁନ୍, ପୁରା ପାଟ ଲେଖେ ଥୁଇ ହଉଛେ। ଲୁକ୍ ଦେଖୁନ୍ ଶାଢ଼ୀର, କେତେ ସୁନ୍ଦର ମିଲନ କାମ ହେଇଛେ। ଧଡ଼ି କାମ ତ ଏକ ନମ୍ବର ଲାଗଲା ମତେ। ବାକି ଦାମ କେତେ ରଖିଛନ୍ ଆଜ୍ଞା? ଇଟାର ଦାମ ଅଛେ ଆମର ନେ 6500 ଟଙ୍କା। ୱାଓ, 6500। ପୁରା ଡିପ୍ କଲେକ୍ସନ। ଦେଖୁନ୍, ମାନେ 12-13 ହଜାର ଟଙ୍କାର ସମ୍ବଲପୁରୀ ସୂତା ଶାଢ଼ୀ, ପାଟ ଶାଢ଼ୀ ବି ହାର ମାନି ଯିବା। ଭିଡିଓରେ ଯୋଡ଼ିକି ଥାଉନ୍। ହଁ। ଆମର ଲାଷ୍ଟ ଗୋଟେ ଅଫର ଅଛି, ଜାନି ପାରବେ ଏତାର ଅଫରଟା କାଣା ଅଛି। ଆଚ୍ଛା, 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 ଆଚ୍ଛା। ଦେଖୁନ୍ କଲେକ୍ସନ। ଇଟାକେ ତ ଆମେ ପେରେ ପେରେ ଶାଢ଼ୀ ତ କହି ନାଇଁ ପାରୁ ଆଜ୍ଞା। ଇଟା ବକ୍ସ ଡିଜାଇନ। ବକ୍ସ ଡିଜାଇନ, ନାଇଁ କି? ବକ୍ସ ଡିଜାଇନ। ଦେଖୁନ୍। ବକ୍ସ ବୋଇଲେ କାଣା ଇଟା? ଇତାର ବେରେ ରହିଲା, ଇଟା ମଝିରେ ରହିଲା ଗୋଟେ କଲର, ବକ୍ସ ଡିଜାଇନ କୁହାଯାଏ। ଇଟା ବକ୍ସ ଡିଜାଇନ, ନାଇଁ କି? ପେରେ ପେରେ ନୁହେଁ ଇଟା। ଆଚ୍ଛା, ଠିକ୍। 5900 ଟଙ୍କା। ବହୁତ ସୁନ୍ଦର କଲେକ୍ସନଟେ ଦେଖାଲେ, ପୁରାପୁରି ନୂଆ ହିସାବେ ଦେଖବାକେ ମିଲଲା। ରାମା ଗ୍ରୀନ ନୂଆ କଲର ଇଟା। 5900 ଟଙ୍କା। ଦେଖୁନ୍, ଆପଣମାନେ ପାଟ ଘିନବାକେ ଚାହୁଁଛନ୍, ପଇସା ଯଦି ନାଇଁ ହେବାର୍, ବଜେଟ୍ ଯଦି ନାଇଁ ହେବାର୍, ଆପଣମାନେ ଇ ଶାଢ଼ୀ ନେଇଯାଉନ୍। 7900 ଟଙ୍କା ଦେଖୁନ୍। 7900ରେ ଆପଣମାନଙ୍କୁ ପାଟ ଲେଖେ ଲୁକ୍ ମିଲବା। ହଁ। ତାର ବାଦେ କ୍ୱାଲିଟି ପୁରା ଫାଇନ୍। ତାର ସାଙ୍ଗେ ଦେଖୁନ୍, ପଶାପାଲି ଶାଢ଼ୀରେ ବ୍ଲାଉଜ ପିସ୍ ଆସୁଛେ। ବ୍ଲାଉଜ ପିସ୍ ଆସୁଛେ। ବ୍ଲାଉଜ ପିସ୍ ଆସୁଛେ। ତ ଆପଣମାନେ ଦାମ କ୍ଲିୟର ହେଇ ସାରଲେ ଫଟୋ ରଖୁନ୍ ଆର୍ ଆଜ୍ଞାକୁ ସାଙ୍ଗେ ସାଙ୍ଗ ହ୍ୱାଟ୍ସଅପ୍ କରୁନ୍, ନମ୍ବର ଭିଡିଓରେ ଡିସପ୍ଲେ ହଉଛେ। ଆଉ ଗୋଟେ କଲର ଅପସନ ବି ତାର ଅଛି, ଦେଖୁନ୍। ଆଚ୍ଛା, ହେ ଡିଜାଇନରେ? ହେ ଡିଜାଇନରେ। ଦେଖୁନ୍, ଦୁହି କଲେକ୍ସନ ଏକ ସେ ଏକ ହେଇଛେ। ଇଟାକେ ବି ଦେଖଲେ ମନକେ ଲୁଭେଇ ଯାଉଛେ, ହେଟାକେ ଦେଖଲେ ବି ମନଟା ଲୁଭେଇ ଯାଉଛେ। ପୁରା ଗ୍ୟାରେଣ୍ଟି କଲର, ଫୁଲ ଗ୍ୟାରେଣ୍ଟି। ଫୁଲ ଗ୍ୟାରେଣ୍ଟି। ଫୁଲ ଗ୍ୟାରେଣ୍ଟି ରହେବା। ଫୁଲ କଲର ଗ୍ୟାରେଣ୍ଟି କଲେକ୍ସନ। ୱାଓ, ଦେଖୁନ୍, ଆପଣମାନେ ସବୁଠାନେ କଲେକ୍ସନ ଦେଖୁଛନ୍, ସବୁ ବେପାରୀ ଆଜ୍ଞାଙ୍କର କଲେକ୍ସନ ଦେଖୁଛନ୍, ଲେକିନ୍ ଇଟା ମୋର୍ ଗ୍ୟାରେଣ୍ଟି, ମୋର୍ ଚ୍ୟାଲେଞ୍ଜ ହେ, ଇ ପ୍ୟାଟର୍ନରେ ଆପଣମାନେ ଇ ସପ୍ଟାରେ ଶାଢ଼ୀ ଦେଖି ନେଇଥିବେ। ଦେଖୁନ୍ କେନ୍ତା ଦିଶୁଛେ। ଦେଖି ବହୁତ ବଢ଼ିଆ ରହେବା। ଫାର୍ଷ୍ଟ ଟାଇମ୍ ଆମକୁ ଦେଖବାକେ ମିଲଲା ଇ ପ୍ୟାଟର୍ନରେ ମିଲନ ଶାଢ଼ୀ। ଦେଖୁନ୍, ପରୀ ଡିଜାଇନ, କୋଣାର୍କ ମନ୍ଦିର ଡିଜାଇନ, ମୁହୁଁରେ କାମ ହେଇଛେ। ପୁରା ଫୁଲ ବଡି ସପ୍ଟା। ଫୁଲ ବଡିରେ। ଫୁଲ ବଡି ସପ୍ଟା। ଦେଖୁନ୍। ମାତ୍ର 6000 ଟଙ୍କା। ଆଜ୍ଞା, ଏଇଥି ତ ବ୍ଲାଉଜ ପିସ୍ ନାଇଁ ଆସେ? ଏଟାର ବ୍ଲାଉଜ ପିସ୍ ନା ଆସେ। ପିଓର ମିଲନ ନାଇଁ ନି କି? ହଁ। ଦେଖୁନ୍। ଆଚ୍ଛା, ଏଥି ବ୍ଲାଉଜ ପିସ୍ ନାଇଁ ନା? ମାତ୍ର 6000 ଟଙ୍କା। 6000 ଟଙ୍କା। ମିସ୍ ନାଇଁ କରୁନ୍ ଇ ସବୁ କଲେକ୍ସନ। ଆପଣମାନେ କିଛି ନୂଆ ବ୍ୟବହାର କରବାକେ ଚାହୁଁଛନ୍, ତ ଇ ସବୁ କଲେକ୍ସନ ନେଇ ପାରବେ। ତାର ଆଗରୁ ଦେଖିଥିଲୁ ଗୋଟେ କଲର, ଏଟା ରାମା ଗ୍ରୀନର। ଆଉ ଗୋଟେ ଏଟା ବକ୍ସ ପ୍ୟାଟର୍ନ ନାଇଁ କି? ହଁ, ହଁ। ୱାଓ, ବହୁତ ସୁନ୍ଦର କଲେକ୍ସନ ଦେଖେଇଛନ୍। ଟିକେ ଗୋଲ୍ଡେନ ଟାଇପର କଲର ଅଛି। କିଛି ଗୋଟେ ନୂଆ ମାର୍କେଟରେ ଦେଖବାକେ ମିଲଲା। 6000 ଆଜ୍ଞା? ହଁ, 6000 ଟଙ୍କା। 6000 ଟଙ୍କା। ଆଉ ଯେନ୍ଟା କି ସବୁ ଥର ଆମେ ବିକି ଦେସୁଁ ଇ ଶାଢ଼ୀ ଭିଡିଓ ଦେଖଲା ମାତ୍ରକେ। ହଁ। ଆଉ ଏଥର ଫେନ୍ ଗୁଟେ ହେ ଶାଢ଼ୀ ଫେର୍ ଥରେ ଆସିଛେ। ଫେର୍ ଥରେ ଆସିଛେ, ଗୁଟେ ପିସ୍ ଆସିଛେ। ଗୁଟେ ପିସ୍ ଆସିଛେ। ଡବଲ ପିସ୍ ବି ନା ଆସେ। ଡବଲ ପିସ୍ ବି ନାଇଁ ଆସି। ହଁ, ସବୁ ଥର ସରି ଯାଇସି। ଡିଜାଇନ ଆଜ୍ଞା ହେଇ ସମାନ ରହୁଛେ? ସମାନ। କିଛି ଚେଞ୍ଜ ନାଇଁ? କିଛି ଚେଞ୍ଜ ନାଇଁ, ସେ ଡିଜାଇନ। ଦେଖୁନ୍, ଇତାର ଦାମ କ୍ଲିୟର କରବାକେ ପଡବା କି କେନ୍ତା ଆଜ୍ଞା? ତାର କ୍ଲିୟର କରିଦେମା ଏଟା। ଆଚ୍ଛା, ନୂଆ ଅଡିଏନ୍ସ ବି ଆମର ସାଙ୍ଗେ ଜୁଡୁଛନ୍। 6600 ଟଙ୍କା। 6600। 6600। ତ ଦେଖୁନ୍, ଯିଏ ପହେଲା ଫୋନ, କଲ୍, ମେସେଜ କରବେ ଇ ଶାଢ଼ୀ ଲାଗି, ସେ ହିଁ ପାଇ ପାରବେ, ସେ ହିଁ ଲକି କଷ୍ଟମର ହେଇ ପାରବେ। ବହୁତ ଡିମାଣ୍ଡିଂ କଲେକ୍ସନ ହେ, ମାତ୍ର ଗୁଟେ ହିଁ ଅଛେ। ଦେଖୁନ୍। ତାପରେ ଦେଖୁନ୍, ତେଲିଆ ରୁମାଲ। ତେଲିଆ ରୁମାଲ। କଟନ ଉପରେ। କଟନ ଉପରେ। ଆପଣମାନେ ଇ ଶାଢ଼ୀ ପାଟ ଉପରେ ଦେଖିଥିବେ, ଘିନିଥିବେ, ବ୍ୟବହାର କରିଥିବେ। ବହୁତ ଜାଗା ଦେଖୁଥିବେ, ରେଟ୍ ଅଲଗା ଅଲଗା ଥିବା। ଆମର ମାତ୍ର ଅଛେ 5900 ଟଙ୍କା ମାତ୍ର। 5900। ଦେଖୁନ୍, ତେଲିଆ ରୁମାଲ ଡିଜାଇନରେ ସମ୍ବଲପୁରୀ ସୂତା କଲେକ୍ସନ ପୁରା ପାଟ ଲେଖେ ଆପଣମାନଙ୍କୁ ଲାଗବା। ମାତ୍ର 5900। ବ୍ଲୁ ଆଉ ଅରେଞ୍ଜରେ କମ୍ବିନେସନ ଅଛି। ବହୁତ ସୁନ୍ଦର କାମ ଦେଇଛନ୍। ଦେଖୁନ୍, ଆଉ ଗୋଟେ ମିଲନ କଲେକ୍ସନ। ବଡ଼ କଲେକ୍ସନ ମାତ୍ର ଦେଖମା। ଆଚ୍ଛା, ଟିକେ ଉଁଚା ଉପରେ ନାଇଁ କି? ଉଁଚା ଉପରେ। ଦେଖୁନ୍, ବକ୍ସ ପ୍ୟାଟର୍ନ ମିଲନ ଡିଜାଇନରେ। ଆଉ ଇତାର ମୁହଁଟା କିନ୍ଦରେ ଦେବେ ଆଜ୍ଞା, ମୁହଁଟା କିନ୍ଦରେ ଦେବେ। ବହୁତ ଖାସ୍ କାମ ଦିଆ ହେଇଛେ। ବାନ୍ଧ ମାନେ ଦେଖୁନ୍ କେନ୍ତା ରହୁଛେ, ଦେଖି ପାରୁଛନ୍, ଡିଜାଇନ ମାନେ ପୁରା ଗାର୍ ଘିଚଲା ଲେଖେ ରହୁଛେ, ଆର୍ ବୁନେଇ ପୁରା କାଗଜ ଲେଖେ ପାଲିଶ, ପୁରା କାଗଜ ଲେଖେ ପାଲିଶ। ତାପରେ ଫୁଲ ବଡିଟା ଦେଖମା, ଦେଖୁନ୍। ଫୁଲ ବଡି। ଫୁଲ ବଡିଟା ନାଇଁ କି? ହଁ। ଆରେ ଦେଖୁନ୍, ଆପଣମାନେ ସମସ୍ତେ ଜାନିଛନ୍ ସମ୍ବଲପୁରୀ ଧୁଇଲା ମାଇଲା ପରେ ଟିକେ ସିଙ୍କ ହେସି। ହଁ। ବାକି ଇ ଶାଢ଼ୀ ଯେତ୍କି ଟାଇଟ୍ ବୁନା ହେଇଛେ, ମୋର୍ ହିସାବେ କି ଏନେ ସିଙ୍କ ବି ନାଇଁ ହୁଏ। 9450। 9000 ଆଜ୍ଞା? 450। 450। ଇ ଶାଢ଼ୀ ଆପଣମାନେ ନେବେ, 9450 ଟଙ୍କା ଲାଗବା। ୱାଓ। ତାପରେ ଦେଖୁନ୍, ଅଫିସ ପ୍ୟାଟର୍ନ ଗୋଟେ ଦେଖୁନ୍। ମାନେ ଦେଖୁନ୍, ସେ ଯେନ୍ ମାନେ ଅଫିସ କାମ କରୁଛନ୍ ନାଇଁ କି? ଅଫିସ କାମରେ ଚଲାବେ। ଆଚ୍ଛା, ଆଚ୍ଛା। ୱାଓ। ମାନେ ଦେଖୁନ୍, ପୁରା ସେ କାହା ମହାଜନ ଘର ଭୁଆସେନ ଲେଖେ କଲେକ୍ସନ ହେଇଛେ, ଦେଖି ପାରୁଛନ୍। ଆଞ୍ଚଲଟା। ଆଉ ଏଟା ବ୍ଲାଉଜ। क्या बात है, क्या बात है, ଦେଖୁନ୍। ଏଟା ଧଡ଼ିଟା ଦେଖୁନ୍। ଧଡ଼ିଟା ଦେଖୁନ୍, ନୂଆ। ପୁରା ପୁରି ଭିନ୍ ହେ ଆଜ୍ଞା, ପୁରା ନୂଆ ହେ। ପୁରା ନୂଆ ଟାଇପର। ଇନ୍ତା ଡିଜାଇନ ଆଜ୍ଞା ପହେଲା କେଭେ ଦେଖବାକେ ନାଇଁ ମିଲଥିଲା। ତାର ବଡିଟା ଦେଖୁନ୍ ପୁରା। ବହୁତ ବଢ଼ିଆ ଲାଗବା। ଆରେ ବାହ, ପୁରା ଅଫିସର କଲେକ୍ସନ ହେ, ଦେଖି ପାରୁଛନ୍। ଇଟା ଆଜ୍ଞା କେତେଟା ଯୁଗେଇ ପାରବେ? ଏଟା ରେଟ୍ ଅଛି ମାନେ 6350। ଆଚ୍ଛା, 6350। ହଁ। କେତେ ପିସ୍ ସାଙ୍ଗେ ସାଙ୍ଗେ ମିଲି ପାରବା ଆଜ୍ଞା? ଗୁଟେ ପିସ୍ ଖାଲି। ଗୁଟେ ପିସ୍ ଅଛେ? ହଁ, ଡବଲ ପିସ୍ ନାଇଁ ମିଲେ। ଆଚ୍ଛା, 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 ଆଚ୍ଛା। ଦେଖୁନ୍, ଆର୍ ଗୁଟେ ସପ୍ଟା କଲେକ୍ସନ ଦେଖୁନ୍। ହଁ, ଥାନ ଉପରେ ଟାଇପ୍। ଆଜ୍ଞା, ଥାନ ଉପରେ ସପ୍ଟା ଶାଢ଼ୀ। ହଁ, ଥାନ ଉପରେ ସପ୍ଟା। ଦେଖୁନ୍, ଆମେ ଥାନ ଶାଢ଼ୀ ପେପର ଡିଜାଇନରେ ପ୍ରାୟ ଦେଖୁଛୁଁ, ହେଲେ ଆଜ୍ଞା ଘରେ ଦେଖିଛନ୍ ଥାନ ଶାଢ଼ୀ ସପ୍ଟା ଡିଜାଇନରେ। ଦେଖୁନ୍, ଗୁଟା ଶାଢ଼ୀରେ ସପ୍ଟା ରହୁଛେ। 5200 ଟଙ୍କା। ବାପରେ, ମୁଇଁ ତ ଆହୁରି ମହଙ୍ଗା ହେଇଥିବା କେଁ ବୋଲୁଥିଲି। 5200। ହଁ, ବହୁତ ଶସ୍ତା ରେଟ୍ ଅଛି। 5200 ଆଜ୍ଞା। ହଁ। ଦେଖୁନ୍, 5200 ଆପଣଙ୍କୁ ଲାଗବା। ୱାଓ, ଦେଖୁନ୍। 8400 ଟଙ୍କା ଦେଖୁନ୍ କଲେକ୍ସନ ଗୁଟେ। ଗଜବ କଲେକ୍ସନ ଦେଖୁନ୍, ପାଟ ସୂତାର ଧଡ଼ି, ମାଛ ଡିଜାଇନ ରହୁଛେ। ମୁହଁଟା ଆପଣମାନେ ଦେଖିଲେ, ପୁରା ବଡି ଦେଖୁନ୍। ପୁରା ନୂଆ କଲରରେ ଆସିଛେ। ପୁରା ବତି ଖୁମା ଲେଖା ଜଲୁଛେ, ଆପଣମାନେ ଦେଖି ପାରୁଛନ୍, ପୁରା ନୂଆ ଡିଜାଇନ, ନୂଆ କଲରରେ କଲେକ୍ସନ। 8400। ହଁ। 8400 ଆପଣମାନଙ୍କୁ ଲାଗବା। ବିଲକୁଲ ବି ମିସ୍ ନାଇଁ କରୁନ୍ ଇ ସବୁ କଲେକ୍ସନ। ତାପରେ ଦେଖମା ଉତ୍କଳ ଲକ୍ଷ୍ମୀ ଉପରେ ଦେଖମା ଆମେ। ଆମେ ତ ବହୁତଟା ଡିଜାଇନ କ୍ୱାଲିଟିର ଅଛି। ଉତ୍କଳ ଲକ୍ଷ୍ମୀ ଆପଣମାନେ ବହୁତ ଠାନେ ଦେଖୁଥିବେ, 5000, 6000, 7000, 8000, 9000, 3000, ଗୁଟେ ଭିଡିଓ ତ ମୁଇଁ ଦେଇଥିଲି 2800 ଟଙ୍କାରେ। ବହୁତ ସାରା କ୍ୱାଲିଟି ଆସୁଛେ। ତାର ଗୁଟେ ଅଲଗା ଟାଇପର କ୍ୱାଲିଟି ଅଛି, ଦେଖୁନ୍। ଦେଖୁନ୍ କେନ୍ତା କଲେକ୍ସନ। ଦେଖୁନ୍। ଶାଢ଼ୀର କ୍ୱାଲିଟି ଛୁଇଁଲେ ମାନେ ଅନୁଭବ ହେଇଯାଉଛେ ଇ ଶାଢ଼ୀର କ୍ୱାଲିଟି କାଣା ରହୁଛେ। 6600 ଟଙ୍କା। ଇଟା 6600। 6600 ଟଙ୍କା। ୱାଓ, ପୁରା ମାନେ କାଁ କହୁଛନ୍ ଯେ ପରଫେକ୍ଟ ପ୍ରାଇସରେ ଆଜ୍ଞା କରି ଯୁଗେଇଛନ୍। ଦେଖୁନ୍, ଡବଲ ଧଡ଼ି ମାଛ ଡିଜାଇନରେ। ଦେଖିଲେ? ତାପରେ ଆଉ ଟିକେ ଉତ୍କଳ ଲକ୍ଷ୍ମୀର ଆଉ ଟିକେ ଭଲ କ୍ୱାଲିଟିରେ ଦେଖମା ଏଇଟା। ତାରନୁ ଆଉ ଟିକେ ବଢ଼ିକିରି କ୍ୱାଲିଟିରେ। ହଁ, ଭଲ କ୍ୱାଲିଟିର। ଦେଖୁନ୍, ଆପଣମାନେ ଯେନ୍ତା କ୍ୱାଲିଟିର ଚାହେଁବେ, ସେନ୍ତା କ୍ୱାଲିଟିର ପାଇପାରବେ। ଦେଖୁନ୍, ମୋର୍ ହିସାବେ ତ କିଛି ନା ହେଲେ ବି 9000 ଉପରେ ହିଁ ହେବା ଇଟା। ଦେଖୁନ୍, ଇ ଶାଢ଼ୀ ଦେଖିଲେ, ଆଉ ଇ ଶାଢ଼ୀ ଦେଖୁନ୍। ଇଟା 10,000 ଟଙ୍କା ଅଛି। ଇଟା 10,000। 10,000। ଇତାର ଆଉ କିଛି ଭେରାଇଟି ମିଲବା ଆଜ୍ଞା? ଆଉ ବି ଭେରାଇଟି ମିଲବା ଇତାର। ଆଉ ବି ଭେରାଇଟି ଅଛି? 2500ର ଭେରାଇଟି ଗୁଟେ ମିଲବା। ଆଚ୍ଛା, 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 ଆଚ୍ଛା। 2500। ଦେଖୁନ୍, ଆପଣମାନେ ଭାବୁନ୍ ଯେ କଲେକ୍ସନ ନାଇଁ ନ ବୋଲିକି, ବହୁତ କଲେକ୍ସନ ଆମର ବି ଅଛି। ଦେଖୁନ୍, କିଛି ଅନ୍ତର ନାଇନ। ଦେଖୁନ୍, ସମାନେ ଲାଗୁଛେ, ବାକି ସମାନ କଲେକ୍ସନ ନୁହେଁ। ହଁ। କ୍ୱାଲିଟିରେ ଫରକ ରହୁଛେ। ଫରକ ରହୁଛେ। ଆପଣମାନେ ଆଇବେ, ନିଜର ଆଖି ସାମନାରେ ଦେଖବେ, ଏନ୍ତା ଛୁଇଁବେ ତ ଜାନି ପାରବେ ଫରକ କାଣା ରହୁଛେ। ଗୋଟେ କଲେକ୍ସନ ଗୋଟେ ନୂଆ ଦେଖମା ଏଟା। 7000 ଟଙ୍କା କଲେକ୍ସନ। ଆଚ୍ଛା, ଆଚ୍ଛା। ଆଜ୍ଞା, ସେ ଡବଲ ଧଡ଼ି ଶାଢ଼ୀ ଡିଜାଇନକେ ଛଅ ଧଡ଼ି ଶାଢ଼ୀ କରାହେଇଛେ। ହଁ, ଛଅ ଧଡ଼ି କରାହେଇଛେ। ଦେଖୁନ୍। ଡିଜାଇନ ଟିକେ ଅଲଗା ଟାଇପର ଅଛି, ଅଲଗା ଟାଇପର। ଅଲଗା ଟାଇପର ଅଛି। ଦେଖୁନ୍, ଡବଲ ଧଡ଼ି ଶାଢ଼ୀ ଲେଖେ ଲାଗୁଛେ। କେତେ ବଢ଼ିଆ ଲାଗୁଛେ। ତାନୁ ହେଭି କାମ କରାହେଇଛେ। ଦେଖୁନ୍, ଡବଲ ଧଡ଼ି ଶାଢ଼ୀ ନୁ ବି ହେଭି କାମ କରାହେଇଛେ। ଇଟା କେତେରେ ମାର୍କେଟ ଛାଡ଼ବେ ଇଟା? 7000 ଟଙ୍କା ଅଛି। 7000 ଟଙ୍କା। 7000। ଦେଖୁନ୍ ଭେରାଇଟି, 7000 ଆପଣମାନଙ୍କୁ ଏଟା କିଛି ନା ଅଲଗା ଜାଗାରେ ଆନଲେ ମିନିମମ୍ 1500 ଟଙ୍କା, 1000 ଟଙ୍କା ବଢ଼ିଯିବା। 1000, 1500 ବଢ଼ିଯିବା? ହଁ। ଆରେ ବାପ ରେ ବାପ। ଆମେ ଦେଖମା, ଏଟା ଭିଡିଓରେ କହିଥିଲୁ। ଫାର୍ଷ୍ଟରୁ କହିଥିଲୁ। ଦେଖୁନ୍, ତାର ହଟକେ କଲେକ୍ସନ ଗୁଟେ ଦେଖମା। ଆଚ୍ଛା, ଆଚ୍ଛା, ଆଚ୍ଛା। ଆପଣମାନେ ଦେଖୁନ୍ ସାର୍, ଆପଣମାନଙ୍କର ହାର୍ଟବିଟ୍ ବଢ଼ି ଯାଇଥିବା। ମିଲନ ଉପରେ କଲେକ୍ସନଟେ ହେଇଛେ। କିଛି ନାଇଁ ହେଲେ ବି ଆପଣମାନେ ଅନ୍ଦାଜା ଲଗେଇ ନେଇଥିବେ କେତେ ହେଇଥିବା। 13,800 ଟଙ୍କା ଅଛି। ଆଚ୍ଛା, ଇଟା ଆମକୁ ଲାଗବା 13,800। 13,800। ଦେଖୁନ୍ କଲେକ୍ସନ, 13,800 ଟଙ୍କାର ପୁରାପୁରି ଧମାକେଦାର କଲେକ୍ସନ। ଦେଖି ପାରୁଛନ୍ କେନ୍ତା ହେଇଛେ, ଓନ୍ଲି ସିଙ୍ଗଲ ପିସ୍ ଅଛେ। Single piece. ଯିଏ ପହେଲା କଷ୍ଟମର, ଲକି କଷ୍ଟମର ହେବେ, ସିଏ ହିଁ ପାଇପାରବେ। ତାପରେ ଆଉ ଗୋଟେ କଲେକ୍ସନ ଦେଖୁନ୍, କେତେ ବଢ଼ିଆ କଲେକ୍ସନ ଦେଖୁନ୍। ପୁରା ଲତା ବନିତା ସବୁ ଅଛି। ଲତା ବନିତା? ହଁ। ଆରେ ବାପ ରେ ବାପ, ଲତା ବନିତା କେନ୍ତାଟା ଏ ଯେ ମୁଇଁ ତ ନୁହେଁ ଜାନବାର। ଆମେ ସେଟା ବୁଣାକାର କରିଛନ୍ ଏଟା ମାନେ। ଆଚ୍ଛା, ଆଚ୍ଛା, ଆଚ୍ଛା। ଟିକେ ଆଜ୍ଞା, ମତେ ବି ଟିକେ ଆଇଡିଆ ଦଉନ୍। ଇତାର ଯେନ୍ଟା ଅଛେ ଡିଜାଇନ ଗୁଡ଼ାକ, ଆଚ୍ଛା। ସବୁ ଲତା ଟାଇପର କରିଛନ୍ କାମ। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ। ଲତା, ଆଚ୍ଛା, ଇ ହିସାବେ, ଯେନ୍ଟା ଗଛର ଲତା ସବୁଆଡ଼େ ଯାଇଛେ, ଗଛ। ହେତାକେ ଲତା ବନିତା ବୋଲି ନାଁଟେ ଦେଇଛନ୍, ନାଇଁ କେଁ? ହଁ। ଆଚ୍ଛା, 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 ଆଚ୍ଛା। ବଢ଼ିଆ ନାଁଟେ ଗୋଟେ ଦେଇଛନ୍ ବୁନକର ଆଜ୍ଞା ଘରେ, ଲତା ବନିତା, ସମ୍ବଲପୁରୀ ମିଲନ ଶାଢ଼ୀ। 10,000। 10,000। ଦେଖୁନ୍, ଆପଣମାନେ ନେବେ, 10,000 ଟଙ୍କା ଲାଗବା। ପୁରା ୟୁନିକ୍ ପିସ୍। ଦେଖୁନ୍, ଆପଣମାନେ ବଡ଼ ବଡ଼ ଦୁକାନ, ସୋରୁମ୍, ମଲ୍ ସବୁଠାନେ କଲେକ୍ସନ ଦେଖୁଥିବେ, ହେଲେ ଏନ୍ତା କଲେକ୍ସନ କାହିଁ ଦେଖି ନାଇଥିବେ। ଦେଖୁନ୍ ଭେରାଇଟି, ପୁରା ଖାସ୍, ପୁରା ନୂଆ। 7150 ଟଙ୍କା। ପୁରା ଅନୁଖା, 7150। ଦେଖୁନ୍, 7150 ଆପଣମାନଙ୍କୁ ଲାଗବା। ଦେଖୁନ୍ ଭେରାଇଟି। ଛୁଇଁକି ଦେଖୁନ୍, କେନ୍ତା, କେତେ ପାଲିଶ ଅଛି, କେତେ ବଢ଼ିଆ। ଦେଖୁନ୍, ଡିଜାଇନ ଦେଖୁନ୍, ପୁରା ଗାର ଘିଚିଲା ଲେଖେ ଅଛେ। ଆର୍ ଛୁଇଁଲେ ପୁରା ଆତ୍ମା ଶାନ୍ତି ହେଇଯାଉଛେ, ପୁରା ଶାନ୍ତି ହେଇଯାଉଛେ। क्या क्वालिटी है! 7150 ଟଙ୍କା। ଦେଖୁନ୍, ଆରେ ବାହ, ପୁରା ମଲ୍ଟି କଲର, ମଲ୍ଟି ପ୍ୟାଟର୍ନରେ କଲେକ୍ସନ। ଦେଖୁନ୍, ଆପଣଙ୍କୁ ବହୁତ, ବହୁତ, ବହୁତ ବଢ଼ିଆ ଲାଗବା। ହେତ୍କି ସପ୍ଟା କାମରେ ଏଟା ବ୍ଲାଉଜ ଆସବା। ହେତ୍କିରି ସପ୍ଟା ଥେଇକିରି ଫେର୍ ବ୍ଲାଉଜ ପିସ୍ ଆସୁଛେ। ଦେଖୁନ୍, କେନ୍ତା କଲେକ୍ସନ ହେଇଛେ। ଇ ସବୁ କଲେକ୍ସନ ଆପଣମାନେ ସହଜେ ପାଇବାକେ ଚାହୁଁଛନ୍, ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍‌କେ ଆସୁନ୍, ଯେନ୍ଟା କି ବଡ଼ବଜାର, କୁଷ୍ଟାପଡ଼ାରୁ 100 କିଲୋମିଟର ପଡ଼ବା। 100 ମିଟର। ଆଉ କ୍ଷେତରାଜପୁର ରେଲୱେ ଷ୍ଟେସନ ବାଟୁ ଆସଲେ 100ରୁ 150 ମିଟର ଭିତରେ, 150ରୁ 200 ମିଟର ଭିତରେ ପଡ଼ବା। ଦେଖୁନ୍ ଇ ଶାଢ଼ୀ, ବହୁତ ଜାନା ମାନା ପପୁଲାର କଲେକ୍ସନ ଏ। 9800 ଟଙ୍କା। ଆଚ୍ଛା ଆଜ୍ଞା, ଏଟା 9800। 9800। ତ ଦେଖୁନ୍ ଆଜ୍ଞା, ଆକ୍ତରିଆ ଇତାର ଦାମଟା କ୍ଲିୟର କରିନେଲେ। Blouse piece. ଦେଖୁନ୍ ବ୍ଲାଉଜ ପିସ୍। ଆପଣମାନେ ଇ ଶାଢ଼ୀ ବହୁତ ଠାନେ ଦେଖିଥିବେ, ଦାମ ବି ଜାନିଥିବେ। ମୁଇଁ ଆଉ କିଛି ନାଇଁ କହେ, ଆଜ୍ଞା ଘରେ ଦାମ ଲଗେଇଛନ୍ 9800। 800 ଟଙ୍କା। କି 50 ଆଜ୍ଞା? ନାଇଁ, 9800। 9800 ନାଇଁ କେଁ? 9800 ଟଙ୍କା ଆପଣମାନଙ୍କୁ ଲାଗବା। ଦେଖୁନ୍ ଭେରାଇଟି, ଭଲସେ ଚିହ୍ନିଥାଉନ୍, ବହୁତ ପପୁଲାର କଲେକ୍ସନ ଏ। ତାପରେ କଟନ ପାଟ ଉପରେ ଦେଖୁନ୍, ଦେଖୁନ୍। ଆଚ୍ଛା, ଇଟା ଆମର ଲାଗି କଟନ ପାଟ ଏ। କଟନ ପାଟ। ଦେଖୁନ୍, ଇଟା ଆମର ଲାଗି କଟନ ପାଟ ଆଜ୍ଞା ଘରେ। କେତେ ଶସ୍ତା ରେଟ୍‌ରେ ଅଛେ, ଦେଖୁନ୍ ଇଟା ରେଟ୍ ମାନେ। ପୁରା ଶସ୍ତା ରେଟ୍। ପୁରା ଶସ୍ତା ରେଟ୍ ଲାଗବା। ହଁ। ଦେଖୁନ୍ ଭେରାଇଟି, ପୁରା ଶସ୍ତା ରେଟ୍ ଲାଗବା। 6200 ଟଙ୍କା ମାତ୍ର। 6200 ଟଙ୍କା। କଟନ ପାଟ। କଟନ ପାଟ। ଦେଖୁନ୍, ପାଟ ବଲବେ ଆପଣମାନେ ଠକେ ନାଇଁ ପଡ଼ିଯିବେ, ପାଟ ନୁହେଁ, ଇଟା କଟନ ପାଟ। କଟନ ପାଟ। ତନା ବୁନା ପାଟ ଆଉ କଟନର ତାଲମେଲ ଆଏ, ଦେଖୁନ୍। ତାପରେ ଆମେ ଦେଖମା ସପ୍ଟାପର ଉପରେ ପାଟ ଉପରେ ଦେଖମା କିଛିଟା। ସପ୍ଟାପର ଉପରେ ପାଟ। ହଁ। ଦେଖୁନ୍। ଯେନ୍ଟା କି ହୋଲସେଲ ରେଟ୍ ଲାଗବା ମାନେ। ପୁରା ହୋଲସେଲ ରେଟ୍। ହୋଲସେଲ ବି ଦିଆ ହଉଛେ, ହୋଲସେଲ ରେଟ୍ ଲାଗବା। ଆଚ୍ଛା, ଦେଖୁନ୍ କେତେ ସୁନ୍ଦର କଲର ଉପରେ, ସପ୍ଟା ଉପରେ ପାଟ ଦେଖୁଛନ୍ ଆଜ୍ଞା ଘରେ। ଆଉ ଇତାର ଧଡ଼ିଟା ଦେଖେଇ ଦଉଛେଁ ପାଖୁ। ଇଟା 17,000 ଟଙ୍କା ମାତ୍ର ଅଛେ। ଇଟା 17,000 ଲାଗବା। 17,000 ଟଙ୍କା। ଠିକ୍। ଆମକୁ ଇଟା 17,000 ଟଙ୍କା ଲାଗବା। ତ କିଛି ପାଟର କଲେକ୍ସନ ସିଲେକ୍ଟ କରି ଆଜ୍ଞା ଘରେ ରଖିଛନ୍। ହଁ। ତାରପରେ ଏଟା ଦୁଇଟା କଲର ଅପସନ ଏଟା। ହେଇ ଡିଜାଇନ ଉପରେ। ହେଇ ଡିଜାଇନ ଉପରେ ଦୁଇଟା କଲର। ଦାମ ବି ହେଇ ଲାଗବା। ହଁ, ସମାନ ରେଟ୍। ସମାନ ରେଟ୍ ଲାଗବା, ନାଇଁ କେଁ? ହଁ। ଠିକ୍। ତ ଆପଣଙ୍କୁ ଇ ଦୁହି ଭିତରୁ ଯେନ୍ଟା ଭଲ୍ ଲାଗୁଛେ, ନେଇଯାଉନ୍, ଦେଖମା। ଦେଖୁନ୍, ଉତ୍କଳ ଲକ୍ଷ୍ମୀ। ପିଓର ପାଟ ଉପରେ। ପିଓର ପାଟରେ। ଦେଖୁନ୍, ପିଓର ପାଟରେ ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। ଦେଖୁନ୍ ଭେରାଇଟି, ବହୁତ ଜାନା ମାନା କଲେକ୍ସନ ଏ, ସମସ୍ତେ ଜାନିଛନ୍ ଇ ଶାଢ଼ୀ ବାବଦରେ। ଆଉ ଦେଖୁନ୍, ଏଟାର ରେଟ୍ ଅଛେ ମାନେ 16,000 ଟଙ୍କା ମାତ୍ର। ଆଚ୍ଛା, ଇଟା 16,000 ଲଗାବେ। 16,000। ଦେଖୁନ୍, ଆପଣମାନେ ନେବେ 16,000 ଟଙ୍କା ଲାଗବା। ଦେଖୁନ୍, ପିଓର ସପ୍ଟା। ପିଓର ସପ୍ଟା ଉପରେ ଦେଖୁନ୍। 20-21,000 ଟଙ୍କା ଆପଣମାନେ ପଡ଼ବା, ଯଦି ଦୁସରା ଠାନୁ ନେବେ। ମାତ୍ର ଇନା ପକ୍କା ମୁଇଁ କହୁଛେଁ। ଇନା କମ୍ ପଡ଼ବା ଇନା। ମାତ୍ର ଦେଖୁନ୍ 15,800 ଟଙ୍କା। ମୁଇଁ ଜଣଙ୍କର ଭିଡିଓରେ ଦେଖିଛେ, ମୁଇଁ କହେ ନାଇଁ ତାଙ୍କର ନାଁ, 20,000 ଟଙ୍କାରେ ମୁଇଁ ଦେଖିଥିଲି। 20,000 ନାଇଁ, 15,800 ଟଙ୍କା। 15,800। ଦେଖୁନ୍, ତ ଆପଣମାନେ କ୍ୟାଲକୁଲେଟ୍ କରୁନ୍ କେତେ ଆପଣମାନଙ୍କର ବଚତ ହେଲାନ। ଏଇଟା ବି ଦେଖୁନ୍, 15,800 ଟଙ୍କା। ଦେଖୁନ୍, ହେଇ ଡିଜାଇନ ଏ, ହଁ। ଆଉ ଖାଲି କଲର ଅଲଗ ରହୁଛେ। ଆପଣମାନଙ୍କର ଲାଗି ଦୁଇଟା ଚଏସ୍ ଅପସନ୍। 20,000 ଟଙ୍କା ପଡ଼ବା, ଦୁସରା ଠାନୁ ନେବେ। କେନ୍ସି ଜାଗାରେ ବି ଏତ୍କି କମ୍ ରେଟ୍ ନାଇଁ ମିଲେ, ଯେନ୍ଟା କି ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ ମିଲସି, ହେଲା? ମିଲୁଛେ ବି। ମିଲୁଛେ, ହଁ। ଦେଖୁନ୍ କଲେକ୍ସନ। ଇଟା ଆଜ୍ଞା ଫୁଲ୍ ଟିସୁ ଏ ବୋଧେ ଇଟା? ନାଇଁ, ଇଟା ଇଟା ଆଜ୍ଞା ଧଡ଼ିଟା ଗୁଟେ କେନ୍ତା ହିସାବେ କାମ ହେଇଛେ? ଇଟା ଗୁଟେ ନୂଆ ଟାଇପର ଧଡ଼ି ଗୁଟେ ଅଛେ ପୁରା, ଦେଖୁନ୍। ଆଚ୍ଛା, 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 ଗୁଟେ ନୂଆ ହିସାବେ କାମ ଦେଖବାକେ ମିଲଲା। ଦେଖୁନ୍, ଇତାର ଆଁଚଲ। ଆଁଚଲଟା ଇଟା। ଆଚ୍ଛା, ଆଚ୍ଛା। ବ୍ଲାଉଜ ପିସ୍ ୱାର୍କ ଆସବା। ଆଚ୍ଛା, ଦେଖୁନ୍, ପୁରା ବାନ୍ଧ ଉପରେ ଆଁଚଲ ରହୁଛେ। ଦେଖୁନ୍। ବଡି ସାଇଡ୍ ଆମେ ଆପଣଙ୍କୁ ଦେଖେଇ ଦଉଛେ। ଦେଖୁନ୍, କେତେ ବଢିଆ ଲାଗ୍ବା। ୱାଓ, ପେପର ସାଙ୍ଗେ ସପ୍ଟା। ଦେଖୁନ୍। ପୁରା ବଢିଆ କାମରେ ଅଛେ, ଦେଖୁନ୍। ଆଚ୍ଛା, ତ ଇତାର ଦାମଟା ଆମେ ଜାନି ନାଇଁ ପାରଲା ଆଜ୍ଞା। ଇତାର ଦାମ ଅଛେ ମାନେ 20,500 ଟଙ୍କା। 20,500। 20,500। ଆଚ୍ଛା। ଏଟା ବଡ ବଡ ଶୋରୁମ ମାନକେ ଦେଖିଲେ ବହୁତ ଅଧିକା ବଢି ଯିବା ଏଟା। ବଢି ଯିବା? ହଁ, ବଢି ଯିବା। ଆଚ୍ଛା, ଆଚ୍ଛା। ଇଟା ଆପଣଙ୍କନୁ ଡାଇରେକ୍ଟ ହୋଲସେଲ ଦାମରେ ନେଇ ପାରମା? ହୋଲସେଲ ଦାମରେ। ଖଣେ ନେଲେ ବି ମିଲବା? ଖଣେ ନେଲେ ମିଲବା। ଦେଖୁନ୍, ଇଟା ତ ଆଜ୍ଞା ପୁରା 100% ହାଫ୍ ଟିସୁ ଏ। ହାଫ୍ ଟିସୁ ଏଟା। ପୁରା ଅରିଜିନାଲ ହାଫ୍ ଟିସୁ ଦେଖୁନ୍। ପୁରା ବହୁତ ବଢିଆ ରେଟ୍‌ରେ ଅଛେ ଆମର। ମାନେ ଦେଖୁନ୍, ଇଟା ଇ ପାର୍ଟଟା, ବଡି ପାର୍ଟଟା ଯେନ୍ ଦେଖୁଛନ୍, ଇଟା ଅରିଜିନାଲ ପାଟ ରହେବା। ହଁ। ଆଉ ଇଟା ଦେଖୁନ୍, ଅରିଜିନାଲ ଟିସୁ ରହେବା। ଟିସୁ ଉପରେ ଆସବା। ଆଁଚଲଟା ଦେଖିଦେବେ ଆଜ୍ଞା। ଆଁଚଲଟା ଇତାର ଅଛେ, ପୁରା ଫୁଲ୍ ଟିସୁ ଉପରେ ଆସବା ଏଟା। ଫୁଲ୍ ଟିସୁ ଉପରେ ଆସବା। ପୁରା ଆସବା। ଦେଖୁନ୍, ତ ଇ କିସମେ ଆପଣଙ୍କୁ ହାଫ୍ ଟିସୁ ମିଲବା। ମିଲବା। କେତେରେ ଯୁଗାବେ ଆଜ୍ଞା ଇଟା? ଇତାର ଅଛେ ମାନେ 15,500। 15,500। ମାତ୍ର 15,500। ଚିନ୍ତା କରୁନ୍, ହାଫ୍ ଟିସୁ, ଇଟା ଅରିଜିନାଲ ପାଟ ନୁହେଁ, ହାଫ୍ ଟିସୁ 15,500 ଟଙ୍କା। ଦେଖୁନ୍। ତାପରେ ହାଫ୍ ଟିସୁ ଉପରେ ଦେଖମା ଏଥର। ଆଚ୍ଛା, ଏଥର ଆମେ ହାଫ୍ ଟିସୁ କଲେକ୍ସନ ଦେଖମା। ତ ଦମ ଧରୁନ୍ ଆର୍ ଟିକେ ୱେଟ୍ କରୁନ୍, କିଛିଟା କଲେକ୍ସନ ଅଛେ, ଆମେ କଭର କର୍ମା। ଇ ସବୁ ଲାଷ୍ଟ ପଟିଆ କଲେକ୍ସନ କି ଆପଣମାନେ ହାତ ଛଡ଼ା ନାଇଁ କରବେ। ଦେଖୁନ୍, 17,500। 17,500, ବାନ୍ଧ ଦେଖୁନ୍ କେନ୍ତା ରହୁଛେ। 17,500। 17,500 ଦେଖୁନ୍। କେନ୍ସି ଜାଗାରେ ବି ଏତ୍କି ଶସ୍ତା ନାଇଁ ଥାଏ। ଏତେ ବଡ଼ ବଡ଼ ପ୍ୟାଟର୍ନରେ ହାଫ୍ ଟିସୁ 17,500 ଟଙ୍କାରେ ମିଲବାଟା ଗୁଟେ ଚମତ୍କାର ଏ, ଦରକାର ନାଇଁ ସେ। ସପନ ଏ। ଭକୁଆଲା ନାଇଁ ଦେଖୁନ୍ ଭିଡିଓ ମାନେ, ପୁରା ଟିକେ ଚାଲାକ ହିସାବରେ ଦେଖୁନ୍, ରେଟ୍ ଗୁଡ଼ାକ ଜାନି ପାରବେ। ଆଚ୍ଛା, ଆଚ୍ଛା, ଆଚ୍ଛା। ମାନେ ଡିଜାଇନ ଉପରେ, କ୍ୱାଲିଟି ଉପରେ ତାର ଦାମ ମାନେ ରହୁଛେ। ଦେଖୁନ୍ ଭେରାଇଟି। ହାଫ୍ ଟିସୁ ଦେଖୁନ୍। ଆପଣମାନେ ଦେଖି ପାରୁଛନ୍, ବହୁତ ପପୁଲାର କଲେକ୍ସନ ହେ। ଏଟା ଗଲା ଥର ଆମେ ଭିଡିଓରେ ଦେଖେଇଥିଲୁ। ଆଜ୍ଞା। ହେଟା ଗୁଟେ ସାଙ୍ଗେ ସାଙ୍ଗେ ସରି ଯାଇଛେ। ଆଚ୍ଛା। ଜିନା ପାଟ ଯେନ୍ଟା, ହଁ। ଏଟା ଆଉ ଗୁଟେ ଆସିଛେ। ହଁ। ଏଟା ରେଟ୍ ଜଣେ କଷ୍ଟମର କହିଲେ ବହୁତ ବଢିଆ ରେଟ୍ ବାବୁ ତମର ରହୁଛେ। ହଁ। ଆଉ ଭଲକି କହିଲେ। ଆଚ୍ଛା। ସାଙ୍ଗେ ସାଙ୍ଗେ ସେମାନେ ନେଲେ। ନେଲେ, କେନୁ ନେଲେ ସେମାନେ? ସେଟା ଗୁଟେ ନେଲେ ଆମରନୁ, ଏବେ ତ ମନେ ନାଇଁ କେନ ଯେ। ହଁ। ବାକି ନେଇଛନ୍ ଜଣେ। ଆଚ୍ଛା, ଆଚ୍ଛା। ବହୁତ ବଢିଆ ରେଟ୍ ଅଛି ଆମକୁ କହିଲେ। ବାକି ଆଜ୍ଞା ଗଲା ଥର ଦେଖିଥିଲେ, କଲର, ଇଥର କଲର ଟିକେ ଅଲଗ ରହୁଛେ, ଏଟା ଟିକେ ଡିପ୍ ରହୁଛେ। ଟିକେ ଡିପ୍ ରହୁଛେ। ଗଲା ଥର ଟିକେ ଲାଇଟ୍ ଥିଲା। ଲାଇଟ୍ ଥିଲା। ହଁ। ଆଚ୍ଛା, ଆଚ୍ଛା। ତାପରେ ଦେଖମା ଆମେ ହାଫ୍ ଟିସୁ ଉପରେ। ଆଚ୍ଛା, ଦେଖୁନ୍, ହାଫ୍ ଟିସୁ କଲେକ୍ସନ ଦେଖୁନ୍, ଆପଣମାନଙ୍କର ଫୁଲ୍ ବଜେଟରେ ଆପଣମାନେ ହାଫ୍ ଟିସୁ ପାଇଯିବେ, ଦେଖି ପାରୁଛନ୍। ତାର ଆଞ୍ଚଲଟା ଏଟା। କାମ ହିସାବେ ଦାମ। ଦେଖୁନ୍, ଇଟା ବି ହାଫ୍ ଟିସୁ ହେ, ଆଉ ଇଟା ବି ହାଫ୍ ଟିସୁ ହେ। ଏଟା ପ୍ଲେନ୍ ମିନି ବୁଟି ଉପରେ ହାଫ୍ ଟିସୁ। ପ୍ଲେନ୍ ମିନି ବୁଟି ଉପରେ। ଇଥି କାମ ୱାର୍କ ଟିକେ କମ୍ ରହୁଛେ। ହଁ। ହଁ, ଇତାର ଦାମ ଆମର ଦର୍ଶକ ବନ୍ଧୁକୁ ଟିକେ କ୍ଲିୟର କରିଦେବେ। 12,500। 12,500। ହଁ। ଦେଖୁନ୍, ଇଟା ହାଫ୍ ଟିସୁ 12,500, ଇଟା ହାଫ୍ ଟିସୁ ବାନ୍ଧ ଉପରେ। ହଁ। ଇଟା 15,500। 15,500। ଆଉ ଇଟା ଦେଖୁନ୍, କେତେ? 17,000 କେତେ କହିଲେ? ଇତାର ଅଛି ଆମର ନା। କେତେ କହିଲେ କି ଆଉଥରେ କହିଦେବେ? ଏ 17,500। 17,500। ହେଇ ହାଫ୍ ଟିସୁ ହେ, ଲେକିନ୍ ଦାମର ଫରକ ଆସୁଛେ କାମ ଲାଗି। କାମ ଲାଗି ରହୁଛେ। କାମ ଲାଗି। ଦେଖୁନ୍, ତାର କଲର ଅପସନ ମିନି ବୁଟିର ଦେଖୁନ୍। ବହୁତ ବଢିଆ କଲର ଏଇଟା ବି ଅଛି। ଦେଖୁନ୍, ରାନୀ କଲରରେ ଧଡ଼ି ସେଥି ଫେରା, ଆଉ ଦେଖୁନ୍, ପୁରା କଲର ନୁହେଁ, ବହୁତ କଲର ଆମର ଅଛି। ବହୁତ କଲରରେ ମିଲିଯିବା। ବହୁତ କଲରରେ ମିଲିଯିବା। ଦେଖୁନ୍, ବହୁତ ସାରା କଲର ଆପଣମାନେ ପାଇଯିବେ ହାଫ୍ ଟିସୁ। ଆପଣମାନେ ବିହାଘରିଆ ଭୋଜି ଭାତି ପ୍ରୋଗ୍ରାମ ମାନକେ ପିନ୍ଧୁନ୍ କି କିଛି ବି ଗୁଟେ ଫଙ୍କସନରେ ପିନ୍ଧୁନ୍, ବହୁତ ବଢିଆ ଲାଗବା। ଦେଖୁନ୍, ଏଇଟା ଡିଜାଇନ ଯେନ୍ ବନା ହେଇଛେ, କେତେ ଫିନିସିଂରେ ଅଛି ଦେଖୁନ୍। ବହୁତ ଫିନିସିଂ। ଦେଖୁନ୍, ଏଇଟା ସବୁ ହସ୍ତ ଫେରା ଆଜ୍ଞା, ନାଇଁ? ହଁ, ହସ୍ତ ଫେରା। ହସ୍ତ ଫେରା। ବଢିଆ, ବଢିଆ। ଆମେ ଦେଖମା। ହେଇ 12,500 ଲାଗବା। 12,500। ହଁ, ହଁ। ତାପରେ ସାଇନିଂ ପାଟ ଉପରେ ଦେଖମା ଗୋଟେ। ଡିଜାଇନର କଲେକ୍ସନ। ଏଟା ଗୁଟେ ପିସ୍ ଦେଖମା। ଏଟାର ବହୁତ ରେ ଆମର କଲର ଅଛି ଆମର। ବହୁତେ କଲର ମିଲିଯିବା। ବହୁତେ କଲର ଅଛି, ହଁ। ଦେଖୁନ୍, ଏଇଟା ହଉଛେ ମାନେ ମଡର୍ନ ପ୍ୟାଟର୍ନରେ ପାଟ। ଦେଖୁନ୍, ମଡର୍ନ ପ୍ୟାଟର୍ନ। ଦେଖି ପାରୁଛନ୍, ଏଭର ଯୁଗର, 2025 ଯୁଗର ସପ୍ତା ଉପରେ ଆପଣମାନେ ପାଟ ଦେଖୁନ୍। 16,500। 16,500। ବହୁତ ସାରା କଲରରେ ଆପଣମାନେ ପାଇଯିବେ। ଏଥିରେ କଲର ବହୁତ ବାହାରବା, ତିନି ଚାରଟା କଲର ଆମର ବାହାରବା। ତିନି ଚାରଟା କଲର ବାହାରିବା। ହଁ, ଯେନ୍ କଲର ଅପସନ ମାଗଲେ ଆମେ ଦେଇଦେମା ଫୁଲ୍। ଆଚ୍ଛା, ଆଚ୍ଛା। ଦେଖୁନ୍, ଢୋଲ ମାନ୍ଦଲ ନିଶାନ, ମାନେ ବାଦ୍ୟ ଡିଜାଇନ ଉପରେ କଲେକ୍ସନଟେ ଆଜ୍ଞାଙ୍କର ଦେଖେଇଛନ୍। 19,000 ଟଙ୍କା। ଏଇଟା 19,000 ଟଙ୍କା। 19,000 ଟଙ୍କା। ତ ଆପଣମାନେ ଚିନ୍ତା କରି ପାରୁଛନ୍ କେତେ ଫରକ ରହୁଛେ ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ରେ। ଆର୍ ଆପଣମାନଙ୍କୁ ବହୁତ ବଢିଆ ଲାଗିଥିବା। ରେଟ୍ର ପୁରା ହୋଲସେଲ ରେଟ୍ ମିଲବା। ବୁଝଲେ କି ନି? ବହୁତ ବଢିଆ ରେଟ୍ରେ ଦିଆହେସି, ମିଲବା। ଥରେ ଭିଜିଟ୍ କରୁନ୍, ଆପଣମାନେ ଜାନି ପାରବେ। ଏ ଦେଖୁନ୍, ପେରେ ପେରେ କଲେକ୍ସନ ଆଜ୍ଞା, ଏଇଟା ମିକ୍ସ ହେ। ଏଇଟା ମିକ୍ସ ଉପରେ ଆମର କଣା, ଇଏ ପେରେ ପେରେ ଡିଜାଇନ ହେ। ଆଚ୍ଛା, ପେରେ ପେରେ, ନାଇଁ? ହଁ, ଦେଖୁନ୍, ବହୁତ ଚଲସି ଇ କଲେକ୍ସନ, କେଭେ ବି ଏଇଟା ଷ୍ଟକ୍ ରହେ ନାଇଁ। ଆନୁନ୍ ସାର୍ ଏଇଟା ବିକ୍ରି ହେଇଯାସି, ଏତ୍କି ଡିମାଣ୍ଡିଂ କଲେକ୍ସନ ହେ। କୋଣାର୍କ କଲେକ୍ସନ କହେସନ୍। ହଁ। କୋଣାର୍କ ପେରେ ପେରେ। ହଁ, ହଁ, ଦେଖୁନ୍, ବିଲକୁଲ ରହେ ନାଇଁ, ପୁରା ରନିଂ କଲେକ୍ସନ ହେ। ଆନୁନ୍ ସାର୍ ଭିଡିଓରେ ଦେଖୁନ୍ ସାର୍ ସରି ଯାଏସି, ଏତ୍କି ଡିମାଣ୍ଡିଂ କଲେକ୍ସନ। ଦେଖୁନ୍, କଲର ଭେରାଇଟି, ଡିଜାଇନ ଭେରାଇଟି ମାନେ ସବୁ ଦେଖୁନ୍। ଏଇଟା ଆପଣମାନେ ସବୁ ମିକ୍ସ ଉପରେ ପାଇଯିବେ ଫୁଲ୍ ବଜେଟରେ ପାଟ ଭେରାଇଟି ମାନେ। ଦେଖୁନ୍, ଆଜିର ଭିଡିଓର ଲାଷ୍ଟ କଲେକ୍ସନ ବଢିଆ ଲାଗଲା। ଯେନ୍ ମାନେ କଲେକ୍ସନ ଆମନୁ ନେଇଛନ୍, ଖାଲି କମେଣ୍ଟ କରୁନ୍, ଆଉ ରେଟ୍ କାଣା ଅଛି ଆମକୁ କମେଣ୍ଟ କରୁନ୍। ଆଚ୍ଛା। ଆଉ ବହୁତ ବଢିଆ ରେଟ୍ରେ ତ ଦିଆ ହଉଛେ। କଷ୍ଟମର ବହୁତ ଖୁସରେ ବି ଯାଉଛନ୍ ଆମର। ଯାଉଛନ୍, ଯାଉଛନ୍। ଆଉ କଥାବାର୍ତ୍ତା ବି ପୁରା ବହୁତ ବଢିଆ କଥାବାର୍ତ୍ତା। ଆଚ୍ଛା। ଖାଲି ବ୍ୟବହାର କରୁନ୍, ଜାନି ପାରବେ। ଆଚ୍ଛା, ଆଚ୍ଛା। ଆସୁନ୍ ଦୁକାନକେ, ହେତ୍କି କରୁନ୍। ଠିକ୍ ଅଛି ଆଜ୍ଞା, ଆପଣଙ୍କ ସହିତ ଆଉ ଗୁଟେ ନୂଆ ଭିଡିଓରେ ବହୁତ ଜଲ୍ଦି ଭେଟ ହେବା। ନମସ୍କାର। ଜୁହାର।